କାକେ ଗୁଟେ ଇଏ ଫୋନ୍ କରିଥିନି। ହଁ? ତମେ ତାର୍ ନମ୍ବର ଫମ୍ବର ଅଛେ କେଁ? ତ ଏଛେନ୍ ଦେଖ, ଏଇଟା ଅଙ୍କନ ବସିଥିଲେ, ତ ମୁଇଁ ଅଙ୍କନକେ ଦେଖୁଥିନି, ତ ଅଙ୍କନ ମତେ ଦେଖିଲେ ହସି ଦେଇଛେ, ତ ମୁଇଁ ବୋଇଲେ ବାବା କହୁଛେ ଫୋନେ କଥା ହଉଛେ। अच्छा। ଦେଖ, ଆମେ ଏଛେନ୍ ଡୁଙ୍ଗାନ ବସିଥିନୁ, ତ ଡୁଙ୍ଗା ଇ ସେ ଖଣ୍ଡକେ ପହଞ୍ଚି ଆସଲାନ। ଆଉ ଏଇଟା ବି ଆମେ ଡୁଙ୍ଗାରୁ ଦେଖ, ଏଇଟା ଉତରୁଛୁଁ, ନଦୀ ତରାକେ ଆସିଗଲା ବେଲେ ବାଲ୍ ଦେଖ, ଇଆଡ଼କେ ବାଇକ୍ ମାନେ ଅଛନ୍, ଆଉ ଏଇଟା ମୁଇଁ ଏବେ ଦେଖ ଉତରୁଛେଁ। ତାପରେ ଇଆଡ଼କେ ନା ଆମର୍ ମାନେ ଅଛନ୍ ଯେନ୍ ମାନେ ଉତରି ସାରଲେନ ଅଲରେଡ଼ି। ଆଉ ଇଆଡ଼େ ଦେଖ ଡୁଙ୍ଗା ଦେଖିପାରୁଥିବ, ଏଇଟା ଡୁଙ୍ଗା ଯାଉଛେ, ଡୁଙ୍ଗାରେ ଉତରୁଛନ୍ ଗାଡ଼ି ମାନେ ବି ଯେନ୍ ଥିଲେ। ଦେଖ, ନାଉରିଆ ମାନେ ଯେନ୍ କାତ୍ ମାରୁଛନ୍, ବୋଇଲେ ଯେନ୍ କାତ୍ ମାରସନ୍, ଯେନ୍ ଡୁଙ୍ଗା ଚଲାସନ୍, ସେମାନେ କେନ୍ତା ବସିଛନ୍ ଦେଖ। ଆଉ ସିଆଡ଼େ ଗାଧବାର୍ ଲାଗି ଲୋକମାନେ ବି ଗାଧବାର୍ ଲାଗି ରେଡ଼ି ଅଛନ୍, ଆଉ ଗାଧି ବି ଅଛନ୍। ଆଉ ପାଏନ୍ ଦେଖ ଏନ୍ତି ଗୁର୍ଦୁ ଅଛେ। ଆମେ ନଦୀ ଲାଗି ସାରଲା ପରେ ଦେଖ, ଏଟା ଆମେ ଏଇଟା ବେଲଖଟି ପହଞ୍ଚିନୁ ଆର୍ ଜୁଏ ଜୁଆ ବି ଚଲେଇ ସାରନୁ ଆଉ ତୁନ୍ ବି ରାନ୍ଧି ସାରନୁ। କାଏଁଥିର୍ ଲାଗି ବ୍ଲଗ୍ଟେ ବନେଇ ନାଇଁ ହେଇ ଆର୍ ମୁଇଁ ଟିକେ ଟାଇମ୍ ନାଇଁ ମିଲବାର୍, ମାନେ ସବୁ ମ୍ୟାନେଜମେଣ୍ଟ ମତେ ବେଶୀ କରବାକେ ପଡୁଥିଲା। ତ ମୋର୍ ସାଙ୍ଗମାନେ ତ ଟିକେ ଲେଟ୍ରେ ଆସିଲେ, ଆମେ ଟିକେ ସେ ଜୁଆନ୍ ଲୋକମାନେ ନା, ସବୁ ତ ମୋର୍ ସାଙ୍ଗମାନେ ବିହା ସିହା ହେଲା ଲୋକମାନେ, ଆଉ ସେ ଆମର୍ ସେ ଲେଡ଼ିଜ୍ ମାନେ ସବୁ ବିହା ହେଲେନ। ତ ଏଇଟା ଦେଖ, ତ ଏତ୍କି ଆମର ଏଇଟା ଡିଜେ ଫିଜେ ଏଇଟା ଦେଖ ଆମେ ରଖିଛୁଁ, ଆଉ ଇଆଡ଼କେ ଆମର ଏଇଟା ଟେଣ୍ଟ ଦେଖ ଦେଖାମି ଏଛେନ୍। ଟେଣ୍ଟ ଇଆଡ଼କେ ଲଗେଇଛୁଁ, ଏଇଟା ଟେଣ୍ଟ ଆଉ ଡିଜେ ଫିଜେ ଏନ୍ତା କରି 1500 ଟଙ୍କା ଟୋଟାଲ୍ ନେବେ ଗଞ୍ଜ ଖୁରି କରି। ତ ଦେଖ, ଇଟା ଆମେ ବୁକିଂ କରିଛୁଁ ଇ ରୁମ୍। ଇତି ଗୁଟେକର୍ ଲାଗି କହୁଥିଲେ 1200। ଆଉ ଇଆଡ଼େ ଦେଖ ଆମର ସେ ମାନେ ଲେଡ଼ିଜ୍ ମାନେ ଇଆଡ଼େ କାଣା କାଣା କାଟାକଟି କଲେ, ଆଉ ଅଧା ଏଟା କେନ୍ ଆଡ଼େ ଗଲେନ, ଆଉ ଇଆଡ଼େ ଅଛନ୍ ଦୁଇ ତିନିଟା ଫିର୍ ବି। ତ ଇଆଡ଼କେ ଦେଖ ଆମେ ଆମର୍ ତ ହେ ଫ୍ରେଣ୍ଡସ୍, ଦେଖ ପୁରା ଇଟା କାଣା ପଡ଼ିଛେ? ଦେଖ, ଦେଖ, ଚିକେନ ପକୋଡ଼ା। अभी मजा आएगा ना भिड़ू। Oh my God! ତାର୍ ସାଙ୍ଗେ ଲାଲ ସସ୍, ଧଲା ସସ୍, ନିଲିଆ ସସ୍। उठा ले रे देवा, उठा ले रे बाबा। मुझे अमीर को नहीं रे, ये दो गरीबों को। ଇଆଡ଼କେ ଅଛନ୍, ସିଆଡ଼େ। क्या बोला तूने? ସିଆଡ଼େ, ଇଆଡ଼େ ସମରାଜ ପାର୍ଟନର ଇଆଡ଼େ ପାନ୍ ବାଢୁଛନ୍, ଦେଖ। ଆଉ ସିଆଡ଼େ ଆମର ଜୁଆଇଁ ପିଲା ଗାଧି ହଉଛନ୍ ତାଲି ସିଆଡ଼େ। ଦେଖ, ଦେଖ। ଆଉ ଇଆଡ଼େ ବି ଦେଖ, ଦେଖ। ଇଆଡ଼େ ଆମେ ଏଇଟା ସାଙ୍ଗମାନେ ବସିଛୁ। ତମରଟା ଦେଖାଲେ ଚଲବା ତ? ହଁ। ଇଆଡ଼େ, ତ ଇଆଡ଼େ ଟିକେ ଦେଖିଦିଅ, ଇଆଡ଼େ ବି ଆମର ସେ ପଟେ ସବଜି ମାନେ ନନି ମାନେ କାଟୁଛନ୍, ଆରୁ ଆମେ ତ ଇଆଡ଼େ କୁଟି ବସିଲୁ ନ। ଫାଇନାଲି ଆମର ରନ୍ଧାବଢ଼ା ସରିଗଲା। ଦେଖ, ଇଆଡ଼େ ସବୁ ଇଟା ବସିଛନ୍ ଆଉ ମୋର୍ ସାଙ୍ଗମାନେ ଇଟା ଦିଆ ଥୁଆ ବି କରୁଛନ୍। ମୋର୍ ସାମ୍ନେ ଅଛେ ତାମାନେ ମଣ୍ଟୁ ଦୋସ୍ତ, ସିଆଡ଼େ ଅଛେ ଆମର ଉଦୟ ହଟା। ଦେଖ, ଦେଖି ପାରୁଥିବେ ପାପଡ଼ି କାଣା ଧରିଛନ୍ ଖାଇସାର୍। ତାପରେ ସେ ଆମର ଆଗେ ଅଛେ ସେ ମାମା ଅଛନ୍, ତୁମର ମାମା, ମାନେ ସେ ଆମର କ୍ଲାସମେଟ୍ ସବୁ ଆଏ। ଇଆଡ଼େ ସମରାଜ ଦୋସ୍ତ ଦେଖ, ଏଇଟା କ୍ୟାପ୍ରେ, ବ୍ଲାକ୍ କ୍ୟାପ୍ରେ। ତ ଇଆଡ଼େ ଏନ୍ତା ବସ୍ତି ଯେ ଗୁଟେ ସାଇଡ୍ ଏଇଟା ଗୁଟେ ଲାଇନ୍ ଦେଖ, ଏଇଟା ଆମର ଲେଡ଼ିଜ୍ ମାନେ ସବୁ ବସିଛନ୍। ତାପରେ ଏତ୍କେ ଦେଖ, ଇଆଡ଼କେ ଆମର ଜେଣ୍ଟସ୍ ମାନେ ବସ୍ତି ଯାଇଛନ୍ ଏତ୍କେ। ତ ସିଆଡ଼େ ମୋର୍ ସାଙ୍ଗମାନେ ବି ଅଛନ୍ ତାଲି, ଦେଖାମୁ ତାଲି ଆଗ୍କେ। ଦେଖ, ଉଦୟ ପାପଡ଼ ଧରିଛନ୍, ଅଟକିଛନ୍, ମଣ୍ଟୁ ହାତ ଧରିଛନ୍। ମଜା ଲାଗୁଛେ ୟାର ପୁରା, ବହୁତ ଦିନ ପରେ ଦେଖବାକେ ମିଲସି ଆମର ସାଙ୍ଗମାନର ମିଲନ। ସିଆଡ଼େ ଆମର ଅଛନ୍, ତାର ସାଙ୍ଗେ ଭରତ, ନରସା ତ ଲାଷ୍ଟ। ତାପରେ ଏଇଟା ମୁଇଁ ଖାଡ଼ା ଥିନି, ଦେଖ, ମତେ ଭିଡ଼ିଓ ବନଉଥିଲେ ଜଷ୍ଟ। ମୁଇଁ କହିଲି, ମୋର୍ ମାର୍ସା ତମେ ଦେଖ, ହ୍ୱାଇଟ୍ ଡ୍ରେସ୍ରେ ଗୁଟେ ସାଇଡ୍ ହେଇକିରି ବସିଛନ୍ ଦେଖ। ଆଉ ସୁଧାରୀ ଖୁସିରେ ପୁରା ନାଚି ପକଉଛନ୍। ଇଆଡ଼େ ଡିଜେ ବାଜିଥିଲା, ଡିଜେ ସାଉଣ୍ଡ ଆମେ ଅଫ୍ କରିଦେଇଛୁ, କାଥି ଲାଗି ମାନେ ସେଟା ଆସିଯିବା, ଷ୍ଟ୍ରାଇକ୍ ଆସିଯିବା ବୋଲିକରି। ତ ଇଆଡ଼କେ ଦେଖ ଆମର ହରେକୃଷ୍ଣ ମାମା, ତାପରେ ଆମର ସେ ଅମୃତ ବଞ୍ଜୁଏ, ଆମର ଶ୍ଵେତା ଭଉଣୀ, ସରୋଜିନୀ ଦି, ତାପରେ ଆମର ଝିଅ ଅଛନ୍, ତାପରେ ଏଇଟା ମୋର୍ ଝିଅ ଗୁଟେ ଅଛନ୍, ତାପରେ ଏଇଟା। ତ ଫାଇନାଲି ଦେଖ, ଆମେ ଭୁଜି ଭୁଜା କରି ସାରନୁ ଆର୍ ସବେ ପଲଉଛନ୍ ଏଇଟା ଗୁଟେ ଗୁଟେ। ଦେଖ, ମୋର୍ ସାଙ୍ଗମାନେ ଯେତେ ବି ହେଇଥିଲେ, ସାଙ୍ଗମାନେ ଆର୍ ତାକର୍ ସାଙ୍ଗେ ତାକର୍ ଘଏତା ମାନେ ବି ଆସିଥିଲେ। जोर जोर से बोल के लोगों को स्कीमें बता। हम मालूम है, तेरे बाप को मत सिखा, चल। ଆଉ ଯେତେ ଯେ ଅଛନ୍, ଆମର୍ ତଲର୍ ବେଞ୍ଚ ବାଲେ ବି ଇଟା ଅଧା ଯାଉଛନ୍ ଦେଖ। ଆର୍ ଅଧା ମୁହଁକେ କେରେ କୁରା କରି କେନ୍ କେନ୍ ଆଡ଼େ ପଲେଇ ଗଲେ ନି ତ ଦିଶିର୍ ବାକି ବାବୁ। ହଁ, ଆରେ ମୋର୍ ସାଙ୍ଗ ଅଛନ୍, ଦେଖ ଇଆଡ଼େ ଦେଖ। ତ ଆଜି କାଁ କର୍ମା ୟାର, ବେଶୀ କିଛି ତ ବ୍ଲଗ୍ ବନେଇ ନାଇଁ ହେଲା, ଫିର୍ ବି ଯେତେ ବନିଛେ ବନିଛେ, ଫିର୍ ଅପଲୋଡ କର୍ମା, ଜାଣା ହେବା ଦେଖାଯିବା ଆଗକେ। କ୍ୟାମେରା ବହୁତ ସ୍ଲୋ। ଆମର ତଲର ବେଞ୍ଚ ବାଲେ ବି ଇଟା ଅଧା ଯାଉଛନ୍ ଦେଖ। समझ रहे हो? समझ रहे हो आप? समझ रहे हो ना? ଇଆଡ଼େ ଦେଖ। ଆର୍ ଅଧା ମୁହଁକେ କେରେ କୁରା କରି କେନ୍ କେନ୍ ଆଡ଼େ ପଳେଇ ଗଲେ, ନି ତ ଦିଶିର ବାକି ବାବୁ। साला, ये दुख काहे खत्म नहीं होता बे? ଦେଖ ଇଆଡ଼େ ଦେଖ। ତ ଆଜି କାଁ କର୍ମା ୟାର, ବେଶୀ କିଛି ତ ଭ୍ଲଗ ବନେଇ ନାଇଁ ହେଲା, ଫିର୍ ବି ଯେତେ ବନିଛେ ବନିଛେ, ଫିର୍ ଅପଲୋଡ କର୍ମା, ଜାଣା ହେବା ଦେଖାଯିବା ଆଗକେ। ତ ଆମେ ନଦୀ ଭିତରେ ଥିନୁ, ଆଉ ଦେଖ, ଏଛେନ୍ ଗୁଟେ ହେଟା ହଲ୍ ଡେଗଉଥିଲେ ସେ ନଦୀ ସେ ଫାଲକେ ଡେଗାଲେ ଆମର ବୋଲେ ବେଡ଼ଖଣ୍ଡି ଖଣ୍ଡି। ତ ଏନେ ସେ ହଲ୍ ଗୁଟେ କିନି ଫସି ଯାଇଥିଲେ, ମାନେ ତାର ବେଡ଼ ଚିପି ଚୁପା ହେଇଗଲା। ତ ସେମାନେ ଏଟା ଆମେ କହୁଥିନୁ କି କାଟି କୁଟା ଦେବ କି କାଣା ବୋଲି। ସେମାନେ ଆମେ କହିନୁ ଯେ କିନି ଆମକୁ ଖରାପ ଭାବଲେ, ଅଲଗା ଭାବଲେ କି। ଦେଖ ଏଇଟା ମଝାମଝି ଛାଡ଼ି ଗୋଟେ ବଲଦ କି କାଣା ଯିବା ଛାଡ଼ି ତ ତାକେ ବହରା। ଜୁମ୍ କରିଲେ ସାର୍ କେନ୍ତା ନାଇଁ ହଉଛେ। ସନି ସାରିଲେ ନା। ତ ଦେଖ, ଆମେ କେନ୍ତିକି যাব ନା, ତମ ଭିଡିଓ ସାରି ଗଲା। ମଝି ବସ, ମଝି ବସ। ଆମେ ଖରାପ ଭାବମୁ। ଆରେ ଏନେ ବସବ ବୋଲେ ଦେଖ। ଏନେ ବସବ ଏ ବାବା। ଏନ୍ତା ଲୁହ, ଏନ୍ତା। ଆରେ ଭାଇ, ସେ ଛୁଆ ପିଲା ଭିଡିଓ କରେ ଦେଖୁଛି, ଦେଖ। ଆରେ ମାମୁଁ, ହଁ। କେ ବା ସେ ମୋର୍ ପାର୍ଟନର ସିଆଡ଼େ ରହିଗଲେ କାଁ? ଖୋ, ମୁଇଁ ଫାଲେ। କେନ୍ତା କେନ୍ତା କଲେ? ଯେନ୍ତା ପୁରା ନଦୀ ଦେଇ ପାଣି ଆସେ କଲେ ନାଇଁ କେଁ? ମୋରଟା ଧୂପ ପାଣି ଏନ୍ତା ହେଇଥିଲା ଗଲା ବର୍ଷ, ହେଇଥିଲେ ଯେ ତାପରେ। ତ ୟାର ଭିଡିଓ ଭଲ୍ ଲାଗଲା ବୋଲେ ଗୁଟେ ଲାଇକ୍ କରିଦେବ, ଆରୁ ଯଦି ବେଶୀ ଭଲ୍ ଲାଗଲା ସବସ୍କ୍ରାଇବ୍ କରିଦେବ, ଆରୁ ବେଲ୍ ଆଇକନ୍ ବଟନ୍ କେ ଦବେଇ ଦେବ, ଯେନ୍ତା ମୋର୍ ଭିଡିଓ ଆଇଲେ ତମେ